ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ସକାଲର ଟାଇମ୍ ହଉଛେ ଇଟା, ଇଟା ଟାଇମ୍ ହେଇଗଲାନ 5:30। ଆଉ 5:30 ବଜେ ଇଟା ମୁଇଁ ଉଠଲିନ। ମହାରାଜ ଆଜ୍ ରାତିକା ପ୍ରୋଗ୍ରାମ୍ ଯାଇଥିଲେ, ତ ସେ ନୁହେଁ ଆସନ୍, ସକାଲୁ ଆସବେ ଇହାଦେ, ଆଉ ରାଏତ୍ ସାରା ସେ ଉସିନ୍ଦ୍ରା ହେଇଥିବେ, ଆସଲେ ଫିର୍ ଶୁଇବେ। ତ ହେନ୍ତା ହେସି, ଯେବେ ପ୍ରୋଗ୍ରାମ୍ ଷ୍ଟାର୍ଟ ହେସି ନା, ତ ରାଏତ୍ ଆଉ ଦିନ୍ ଏକା ହେଇଯାଇସି ତାକର୍। ରାଏତ୍ ଆଉ ଦିନ୍ ନାଇଁ, ଦିନ୍ ହେଇଯାଇସି ରାଏତ୍ ଆଉ ରାଏତ୍ ହେଇଯାଇସି ଦିନ୍। ତ ହେଥିର୍ଲାଗି ତାଙ୍କର୍ ଅଭ୍ୟାସ୍ ହେଇଯାଇଛେ କି ଦିନ୍ ବେଲେ ଶୁଇବାର୍। ହେଥିର୍ଲାଗି ସେ କିନି ରାତିର୍ 12, 1, 2 ବଜେ ତକ୍ ସେ ଟିଭି ଦେଖବେ, ନାଇଁ ତ ମୋବାଇଲ୍ ଦେଖବେ ଆଉ ସକାଲ୍ ବେଲକେ ଶୁଇସନ୍। ଅଭ୍ୟାସ୍ ଏ ସେଟା। ତ ଇହାଦେ ଇଟା କମଲ୍ ଉଢ଼ିକିରି ଶୁଇଥିଲି ମୁଇଁ ରାତି। ଏସି ଲଗାଲେ କିନି ରାତିକା ବହୁତ୍ ଟିକେ ଜାଡ଼୍ ଜାଡ଼୍ ଲାଗ୍ସି, ତ କମଲ୍ ଉଢ଼ବାର୍କେ ପଡୁଛେ। ତ ସେ କମଲ୍ ମାନଙ୍କୁ ମୁଇଁ କିନି ହେନ ରଖିନେସି। ଆଉ ଇଟା ଦେଖୁନ୍, ଦର୍ପଣ ଯେନ୍ ଅଛେ ମୋର୍ ଗୋଡରେଜର, ସେନ ମୁଇଁ ବେଡସିଟ୍କେ ଡାବି ଦେସି ରାତିକା। ସଭେ କହେସନ୍ କି ଗୋଡରେଜ୍ ଯେନ୍ ଅଛେ ତମର୍ ଆଇନା, ହେଟା ଠିକ୍ ନୁହେଁ ପଲଙ୍କର ସାମ୍ନା ଥି ବୋଲି। ତ ହେଥିର୍ଲାଗି ମୁଇଁ ରାତିକା କିନି ସେଟାକେ ଡାବି ଦେସି ଶୁଇବାର ଆଘନୁ। ତାର୍ ପରେ ଆଜକା ମୁଇଁ ବେଡସିଟ୍କେ ସଫା କରମି, ତ ସେଥିର୍ଲାଗି ଗୁଟେ ନୂଆ ବେଡସିଟ୍ଟେ ଦଶାମି। ଆଉ ଇ ନୂଆ ବେଡସିଟ୍ ଯେନ୍ ଅଛେ କିନି, ସେଟା ବି ମୁଇଁ ଆମାଜନ୍ରୁ ହିଁ ମଙ୍ଗେଇଛେଁ। ତ ସେଥିର୍ ବି ରିଭ୍ୟୁ ଆପଣମାନଙ୍କୁ ସେୟାର କରମି। ଦେଖୁନ୍, ଇଟା ବହୁତ ବଢ଼ିଆ ଲାଗୁଥିଲା। ବାକି କାଣା ହେଇଛେ ନା, ଇଟା ଟିକେ ଗାଢ଼ା କଲର୍ ଦିଶୁଥିଲା ଯେନ୍ ଫଟୋ ଥି, ଆଉ ଆଏଲା ବେଲକେ ଇଟା ଟିକେ ଫିକା କଲର୍ ପଲେଇ ଯାଇଛେ ପୁରା। ଅନଲାଇନ୍ ମଗାବା ବେଲେ କିନି ହେନ୍ତା ହେସି, କେତେବେଲେ କେନ୍ତା କିନି ଏନ୍ତା ଜିନିଷ୍ ମାନେ ଟିକେ ଇଆଡ଼୍ ସିଆଡ଼୍ ମାନେ ଏର୍ ଫେର୍ ହେଇଯାଏସି, ମାନେ କି ଫିକା କଲର୍ ଆଏବା, ନାଇଁ ତ ଟିକେ ସେନ୍ତା କଲର୍ ପଲେଇ ଆଏବା, ହେନ୍ତା ନ ହେସି ଗଲତି। ତ ଇଟା ଦେଖୁନ୍, ଉଠୁନ୍ କି ମୁଇଁ ସବୁ କାମ୍ କଲି, ତାପରେ ମହାରାଜ ପଲେଇ ଆଇଥିଲେ। ତ ଇଟା ମୁଇଁ ଯାଉଛେଁ କବାଟ ଖୁଲି। ଖୁଲି ଆଡ଼ର୍ କବାଟ ଉଠୁନ୍ କି ଖୁଲା ହେସି। ତ ତାପରେ ଆସଲେ ବେଲେ ଇଟା ମୁଇଁ ଗଲି ଆଉ ଖୁଲଲି। ଆଉ ତାପରେ ଇଟା ରାଏତ୍ ସାରା ଉସିନ୍ଦ୍ରା ହେଇଛନ୍, ଇହାଦେ ମନ୍କେ ମନ୍ ଶୁଇବେ। ଆଉ ହେନ୍ତା ହେସି ସବୁଥର। ଇଥର ତ ବନେ ମାନେ ଦିନ୍ ହେଲାନ ପ୍ରୋଗ୍ରାମ୍ ନାଇଁ ହଉଥି, ଇଟା ଷ୍ଟାର୍ଟ ହେଇଛେ। ତ ଆସିକିରି ତାକର୍ କପଡ଼ା ଲତାକେ ସେ ଚଉତୁଛନ୍ ଆଉ ପୁରା ଯତନ୍ କରିକିରି ରଖସନ୍ ହେବାଟା। ତାକର୍ ଯେତ୍କି ବି କପଡ଼ା ଲତା ଥିସି, ସବୁ କପଡ଼ା ଲତା ମାନଙ୍କୁ ପୁରା ଚଉତିକିରି ବଢ଼ିଆ ସୁନ୍ଦର କରି ରଖସନ୍। ତ ମୁଇଁ ଇନ ବେଡସିଟ୍କେ ଦୋଷି ଦେଲି, ଆଉ ବେଡସିଟ୍ କେନ୍ତା ଦିଖ୍ଲା ଯେ ବି ବତାବେ ଆପଣମାନେ। ମତେ ଭଲ୍ ଲାଗଲା। ଇ ବେଡସିଟ୍ଟା କିନି 800 ଆଉ କେତେ ଟଙ୍କା ନେଇଛେ। ଆଉ ଇତାର୍ କପଡ଼ାଟା କିନି ଟିକେ ମାନେ ପୁରା କଟନ୍ ବି ନୁହେଁ, କଟନ୍ ଟାଇପ୍ର ଏ, ବାକି ପୁରା କଟନ୍ କପଡ଼ା ନୁହେଁ। ହେଲେ ବହୁତ ଭଲ୍ ଲାଗ୍ସି, କାଚବାର୍କେ ବି ସୁବିଧା ହେସି। ତ ଇନ ଆମେ ଦୁହି ପଟ କାଁ କାଣା କହିକିରି ହସୁଥିଲୁନ ଟିକେ। ଆଉ ତାର୍ ପରେ ଇଟା ମୁଇଁ ସବୁ କପଡ଼ା ଲତାକେ ବି ବହରେଇ ଦେଇଛେଁ, ବୁତରେଇ ନେମି ଇହାଦେ ଘାଏ, ଆଉ ଟିକେ ବତରେଇ ଦେବ, ଆଉ ତାର୍ ପରେ କାଚବ ବୋଲେ କିନି ସବୁ ଜଲ୍ଦି ଛାଡ଼ି ଯାଏସି ମଇଲା ମାନେ। ତ ଇନ ବତରେଇ ନେମି, ତାର୍ ପରେ ବନ୍ଢା ଚତରା ଯେନ୍ଟା ବି କରବାର୍ କଥା, ସକାଲର ବୁତା କାମ୍ ତ ସବକିରର୍ ହେଇଟା ଏ। ବନ୍ଢା ଚତରା କର, କେନ ପୁଛା ପୁଛି କର, ଇ ସବୁ କାମ୍ ହିଁ ଚାଲିଥିସି। ତ ଇନ ଦେଖୁନ୍, ବତରେଇ ଦଉଛେଁ। ଆଉ କମେଣ୍ଟ ମାନକେ ନା ମତେ ବହୁତଟେ ସବସ୍କ୍ରାଇବର, ଭିଉଅର୍ସ ସଭେ କହିଥିଲେ କି ଦିଦି, ଆମର୍ ଛୁଆର ବର୍ଥଡେ ଏ, କିଏ କହୁଥିଲେ ମୋର୍ ହଜବେଣ୍ଡର ବର୍ଥଡେ ଏ, କିଏ କହୁଥିଲା ଆନିଭର୍ସରୀ ଏ ବୋଲିକରି। ତ ସେ ସବୁର ୱିଶ୍ କରବାର୍ ଲାଗି କହୁଥିଲେ। ହେଲେ ନା ମତେ ବହୁତ ସାରା କମେଣ୍ଟ ଆଏସି, ତ ସେଠୁ ସବୁ ଜିନିଷ୍କେ ବହରେଇକରି ଲେଖବାର୍ଟା ଟିକେ ପ୍ରୋବ୍ଲେମ୍ ହେସି। ତ ଆପଣମାନେ କିନି ମତେ ମେଲ୍ ଆଇଡି ଅଛି ମୋର୍, ଯେନ କି ଆପଣମାନେ ପଠେଇ ପାରବେ। ଆଉ ଇନଷ୍ଟାଗ୍ରାମ ବି ଅଛି, ଫେସବୁକ୍ ବି ଅଛି, ବାକି ନା ସେ ସବୁରେ ମୁଇଁ ଆଉ ଅନଲାଇନ୍ ନା ରହେବାର୍ ନ, ଟାଇମ୍ ହିଁ ନା ହେବାର୍ ଅନଲାଇନ୍ ହେବାର୍ ଲାଗି। ତ ଆପଣମାନେ ମେଲ୍ ଆଇଡିରେ ପଠେଇ ପାରବେ। ସବୁବେଲେ ମୁଇଁ ମେଲ୍ ଆଇଡି ଚେକ୍ କରସି, କାଁଜେ ବେଲେ ସେଥି ବହୁତ ସାରା କୋଲାବରେସନ୍ କାଁ କାଣା ମାନେ ଆଏସି। ଆଉ ହେଥିର୍ ଲାଗି ବୋଲିକରି ମୁଇଁ ସବୁବେଲେ ସେଥି ଅନଲାଇନ୍ ଥିସି। ତ ଆପଣମାନେ କିନି ମେଲ୍ରେ ମତେ ପଠାବେ ଫଟୋ କାଁ କାଟା ମାନେ, ହେଲେ ମୁଇଁ ଆପଣମାନଙ୍କୁ କମ୍ୟୁନିଟିରେ ସେୟାର କରିକରି ୱିଶ୍ କରିଦେମି। ଆଉ ଭିଡ଼ିଓ ଥି କହେବାଟା ଟିକେ ଅସମ୍ଭବ ହେଇଯାଏସି କି ବହୁତ ଲୋକର୍ ଥିସି ତ, ବେଲେ ହେଥିର୍ ଲାଗି ଯେନ୍ତା କି ଏଖେନ୍ 200-300ଟା କମେଣ୍ଟ ଆସ୍ଲା ବେଲେ ସେଥିର୍ ଭିତରେ 50-60ଟା ଏନ୍ତା ୱିଶ୍ କରବାରଟା ଖାଲି ଥିସି। ତ ହେଟା ସମକିରଟା ହେନ୍ତେ ହିଁ କହେବାରଟା ଟିକେ ସମ୍ଭବ ନାଇଁ ହେଇପାରେ। ଆଉ ଜଣକରଟା କହେବ ଆଉ ଜଣକରଟା ନାଇଁ ବେଲେ ବି ଖରାପ ଲାଗ୍ସି ଲୋକକୁ, ଆଉ ତାହାକୁ ବି ଖରାପ ଲାଗ୍ବା। ତ ହେଥିର୍ ଲାଗି କିନି ମୁଇଁ ହେଇଟା କହେସିଁ କି ଫଟୋ ପଠାବ ବେଲେ ମୁଇଁ ମୋର୍ କମ୍ୟୁନିଟିରେ ପୁରା ସେୟାର କରିଦେମି ଯେ ସମସ୍ତେ ଆପଣମାନଙ୍କୁ ୱିଶ୍ କରବେ, ମୁଇଁ ଏକଲା ବୋଲିକରି ନାଇଁ, ସଭେ କରବେ। ତ ଆପଣମାନେ ହେନ୍ତା କରବେ। ତ ଦେଖୁନ୍, ଇନ ମୁଇଁ ବନ୍ଢା ଚତରା କରୁଛେଁ। ମହାରାଜ ଆସୁନ୍ କି ପୁରା ଡାବ୍ ଗୁଡୁ ଗୁଡୁ ହେଇକିରି ଶୁଇ ପଡ଼ଲେନ। ଆଉ ରାଏତ୍ ସାରା ଚେତବାରଟା ବି ମହା ମୁସ୍କିଲ୍ ଏ। ଆଉ ଏନ୍ତା କାମ୍ ମାନେ ଇମାନେ ଶିଖିଛନ୍ ଯେ କିନି ରାଏତ୍ ସାରା ଉସିନ୍ଦ୍ରା ହେବାର୍କେ ପଡ଼୍ସି। ଉସିନ୍ଦ୍ରା ହେଇ ହେଇ ଆଁଖ୍ ମାନେ ବି ଛୋଟ୍ ଛୋଟ୍ ହେଇଗଲାନ ତାକର୍। ମୁଇଁ ସବୁବେଲେ ତାହାକୁ କହେସି, ଆଁଖ୍ ମାନେ ମିଟ୍ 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 କରିଦେସନ୍ ଆଉ ଛୋଟ୍ ଛୋଟ୍, କାଣା କହେମି, ଉସିନ୍ଦ୍ରା ହେନ୍ତା ନ ହେସି। ତାର୍ପରେ ମୁଇଁ ଇଟା ବନ୍ଢା ଚତରା କରି ସାରିକିରି ଗାଧି ବୁଡ଼ିକିରି ତାର୍ପରେ ମୁଇଁ ଆପଣମାନକର୍ ସାଙ୍ଗେ କଥା ହେମି। ଆଉ ଇହାଦେ ଇଟା ମୁଇଁ ତିଆର୍ ହେଇଯାଇଛେଁ ଦେଖୁନ୍। ଆଉ କାଁ ହେଲେ ଯେ ତିଆର୍ ହେଇଛେଁ ସେଟା ବି କହୁଛେଁ। ମୋର୍ ଗୁଟେ କିନି ହିନ୍ଦୀ ଭିଡିଓରେ ଗୁଟେ ହାଉସ ୱାଇଫ ମେକଅପ୍ ଲୁକ୍ ଟେ ସେୟାର କରବାର୍ ଥିଲା ମତେ, ତ ସେଥିଲାଗି ମୁଇଁ ତିଆର୍ ହେଇଛେଁ। ଆପଣମାନକୁ ଯଦି ଦେଖବାର୍ ଅଛି ହେଲେ ସିଜି ବ୍ଲଗର ତନୁଜାରେ ଯାଇକିରି ଆପଣମାନେ ସେଟାକେ ଦେଖିପାରବେ ସର୍ଚ୍ଚ କରିକିରି। ଆଉ ଯେନ୍ତା କି ମୁଇଁ ଆପଣମାନକୁ କହିଥିଲି କି ମୋର୍ ହିନ୍ଦୀ ଚ୍ୟାନେଲରେ ମୁଇଁ ଏଥର ହେନ୍ତା ମେକଅପ୍ ଟିକେ ଶିଖି ଶୁଖା କରି ଛାଡ଼ମି ବୋଲିକିରି, ତ ମୁଇଁ ହେଇଟା ହିଁ କରୁଛେଁ। ଆଉ ଆପଣମାନକୁ ଇଟା ଗୁଟେ ହାଉସ ୱାଇଫର ଲୁକ୍, ମାନେ କି ଗୁଟେ ହାଉସ ୱାଇଫଟେ ଡେଲି ଜୀବନରେ ତାର୍ କେନ୍ତା ଏନ୍ତା ମାନେ କି ମେକଅପ୍ ହେଇପାରବା, ହେନ୍ତା ଟାଇପର ମୁଇଁ ଗୁଟେ କରିଛେଁ। ଆଉ ଇଟା ବହୁତ ନର୍ମାଲ ଲାଗୁଛେ, ବେଶୀ ହାଇ ଫାଇ ବି ନାଇଁ ଲାଗବାର୍। ଓ ହଁ, ଲେକିନ୍ ହେତ୍କି ଟାଇମ୍ ହିଁ କେନ ଅଛେ କାହାର କି ଏତ୍କି ବି ମେକଅପ୍ ହେବାର୍ ଲାଗି ଟାଇମ୍ ନାଇଁନ। ବସ୍ ପାଉଡର ଟିକେ ଲଗ, ସିନ୍ଦୁର ଟିକେ ଲଗ ତ ସରଲା କଥା। ଲିପଷ୍ଟିକ୍ ହେଲେ କିଏ ମାଖୁଛେ ସବୁଦିନ ଘରେ ଥିଲେ? ଫିର୍ ବି ଆଜକା ମୁଇଁ ସେଥି ଟିକେ କଲି। ପ୍ରାୟ ଲୋକ୍ ମାଖୁଛନ୍, ଏନ୍ତା ନୁହେଁ କି ନା ମାଖବାର୍। ଆମକୁ ସିନେ ଲାଗୁଛେ କି ବାହାର ଲୋକ୍ କାଁ କହେବେ, ଏତ୍କି ଲିପଷ୍ଟିକ୍ ମାଖବି, ଏନ୍ତା କଜଲ ମାଖମି, ଏନ୍ତା ଇ ସବୁ ଜିନିଷ୍ କରମି, ତ କାଣା କହେବେ ବାଗିର୍ ଲାଗୁଛେ। ବାକି ଯେନ୍ ମାନେ ବାହାରେ ବାହାରେ ରହୁଛନ୍, ଯେନ୍ ମାନେ ବାହାରେ ବୋଲିକରି ନି, ସାତ୍ ଘରେ ବି ଯେନ୍ ମାନେ ରହୁଛନ୍, ଯାହାର ଘରର୍ ଲୋକ୍ ମାନେ ଯାହାର ଯେନ୍ତା ମହଲ ଯେନ୍ତା କି ହେ ଟାଇପର ଅଛେ ବେଲେ ସେମାନେ ସେନ୍ତା ହେଇକିରି ସବୁବେଲେ ଥିସନ୍। ବାକି ଆମେ ମାନେ ଧ୍ୟାନ ନାଇଁ ଦେବାର୍ ଆମର୍ ପ୍ରତି, ନିଜର୍ ପ୍ରତି, ଆଉ ନିଜର୍ କାଣା କହେମି, ସାଜସଜ୍ଜା ପ୍ରତି, ତ ହେଥିର୍ ଲାଗି। ନାଇଁହେଲେ ପ୍ରାୟ ଲୋକ୍ ବହୁତ ଭଲ୍ ସଜେଇ ଧଜେଇ ହେଇକରି ସବୁବେଲେ ଥିସନ୍। ତ ବସ୍ ଏଇଟା। ତ ଦେଖବେ ଆପଣମାନେ ସେ ଭିଡିଓରେ ମୋର୍ ହିନ୍ଦୀ ଚ୍ୟାନେଲରେ ଘେ, ଆଉ ସିଜି ବ୍ଲଗର ତନୁଜା ତାର୍ ନାଁ ଏ। ତ ଆପଣମାନେ ସେଟାକେ ବି ଯଦି ଭଲ୍ ଲାଗ୍ବା ଆପଣମାନଙ୍କୁ, କାଏଁଯେ ବେଲେ ପହଲା ପହଲା ମୁଇଁ ସେଥି ବ୍ଲଗିଂ ଛାଡୁଥିଲି, ଆଉ ଓଡ଼ିଆ ଥି ବି ବ୍ଲଗିଂ, ଆଉ ସେ ବ୍ଲଗିଂ ହିନ୍ଦୀ ଥି ବି ବ୍ଲଗିଂ, ତ ଲୋକକୁ ବୋର୍ ଲାଗୁଥିଲା କି ଦୁହିଥି ହେଇ ଗୁଟେ ଜିନିଷ୍ କାଣା ଦେଖମୁ କହିକିରି। ତ ଇହାଦେ କିନି ମୁଇଁ ସେଥି ଅଲଗା ମାନେ ମେକଅପ୍ର ଛୋଟ ମୋଟ ଜିନିଷ୍ ମାନେ ଯେନ୍ଟା ମୁଇଁ ଶିଖି ଶୁଖା କରି ସେଥି ଛାଡ଼ମି। ତ ଆପଣମାନଙ୍କୁ ଭଲ୍ ଲାଗ୍ବା ତ ସେ ଭିଡିଓକେ ବି ଦେଖବେ ଆଉ ସେ ଚ୍ୟାନେଲକେ ବି ସବସ୍କ୍ରାଇବ କରବେ, ଲାଇକ୍ ବି କରବେ, ସେୟାର ବି କରବେ। ତ ଚାଲନ୍, ମୁଇଁ ଇହାଦେ ଗାଧି ବୁଡ଼ି ସାରିକିରି କପଡ଼ା ଲତା ନି ଶୁଖାଏ ପଡ଼ିଛେ, ଯାଉଛେ ମୁଇଁ ଏତ୍କି ମେକଅପ୍ ସାମାନ ଭରମି ଇହାଦେ। ତାରପରେ ଯାଇକିରି ନାସ୍ତା ପତର ବି ନି କରେ, ଏଟା 10:30 ହେଇଗଲାନ। ମହାରାଜ ଯାଇଥିଲେ ରାତି ପ୍ରୋଗ୍ରାମ, ତ ଇହାଦେ ଆସିକିରି ଏଟା ଶୁଇଛନ୍, ରାଏତ ସାରା ଉସିନ୍ଦ୍ରା ହେଇଥିଲେ। ତ ଇହାଦେ ହେଟା, ତ ହେଥିଲାଗି ନାସ୍ତାର ଟେନସନ୍ ନାଇଁନ। ଫିର୍ ବି ମୁଇଁ ଯାଉଛେ ଇହାଦେ ମୋର୍ ଲାଗି କିଛି କିଛି କରିକିରି ଖାଏମି, ତାପରେ ସିଧା ଭାତ ଖାଏମି। ଆଉ ଯେବେ ବି ଯେନ୍ଟା ବି ମେକଅପ୍ କର କି ଯେନ୍ଟା ବି ଜାଣା କର କିନି, ଇ ଦରବ ମାନକୁ ବହରାବ ଘେ, ଫିର୍ ଚଉତିବ, ରଖବ ଘେ, ଇଟା ମାନେ ଯେନ୍ କାମ୍ ହେସି କିନି, ଏଟା ବହୁତ ମାନେ କାଁ କହେମି, ମୁଡ୍ ଦୁଖା କାମ୍ ଏ ପୁରା। ଲେକିନ୍ କରବାର୍ କେ ପଡସି, ହେ ମୁଡ୍ ଦୁଖା କାମ୍ ଥି ହିଁ ପଇସା ଆଏସି। ଆଉ ଇଟା ଦେଖୁନ୍, ଇଟା ଖୁପା ଏ ମୋର୍, ବଢ଼ିଆ ଦିଖୁଛେ। ଭଲ୍ ଦିଖୁଛେ କି ନି? ଯାହାର ବାଲ୍ ବି ନାଇନ କି ନି, ସେ ବି ଯଦି ଏନ୍ତା ସୋଜ୍ ମାରି ନେବା ବଲି ଏଇଟା ଅସଲି ଥି ବାଲ୍ ଏ ବଲବେ। ଏତେ ରକମର ଦରବ ମିଲୁଛେ ଯେ ନାଇଁ କହନ। 300 ଟଙ୍କା ନେଇଛି, ପୁରା 300 ଟଙ୍କା। ଆଉ ଏତ୍କି ବି ଯେନ୍ ମେକଅପ୍ ହେଇଛେ କି ନି, ଏତ୍କି ମେକଅପ୍ ବି ହେଇକିରି ମୁଇଁ ବାହାରକେ ବାହାରବାର୍ କେ ଲାଜ ଲାଗ୍ବା ଇହାଦେ ମତେ। କେଭେ ନାଇଁ ହେବାର୍ ନା, ପହେଲା କେଭେ କେନ୍ସି ଜିନିଷଟା ଟ୍ରାଏ କରବ ବୋଲେ ଟିକେ ଲାଜ ଲାଗ୍ସି। ଇଟା ହଉଛେ ମୋର୍ ମେକଅପ୍ ବକ୍ସ, ଯେନ୍ଥି କି ମୋର୍ ସବୁ ସାମାନ ମୁଇଁ ରଖ୍ସି। ଦେଖୁନ୍। ଦିନେ ଦିନେ କିନି ଭାଷଣ ମାରବାର୍ କେ ଗଲେ ବହୁତଟେ ଭାଷଣ ମାରି ଦେସି ନା, ଆପଣମାନଙ୍କୁ ବୋର୍ ବି ଲାଗୁଥିବା। ତ କାଁ କରବ, କଥା ଲାଗତେ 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 ନେଇକେ ବହୁତ ସାରା କଥା ଲାଗି ହେଇଯାଏସି। ଆଉ ଯେତେବେଲେ ଏଡିଟିଂ କରସି, ସେ ସବୁ କାଟବାର୍ କେ ବିଲକୁଲ ବି ଇଚ୍ଛା ନାଇଁ ହୁଏ। ତ ହେଥିର୍ ଲାଗି ଆପଣମାନଙ୍କୁ ସେୟାର କରିଦେସି। ତ ଇନ ମୁଇଁ କପଡ଼ା ଲତା ମାନଙ୍କୁ ଶୁଖାବାର୍ ଲାଗି ଆନିଛେଁ। ଆଉ ପହେଲା ତ ମୁଇଁ ଗୁଟେ ହିନ୍ଦୀ ଭିଡିଓଟେ ସୁଟ୍ କଲି, ତାରପରେ ଯାଇକିରି କପଡ଼ା ଲତା ମାନଙ୍କୁ ଶୁଖାବାର୍ କେ ଆଇଛେଁ। ଆଉ ମାହିକେ ଇଟା ଗୁର୍ଦୁ କପଡ଼ା ଲତା ଧର୍ ତ ବେଟା ଛାଡ଼ି ଆଇବୁ ବଏଲି ଯେ ସେ ଯାଇଛେ ଇଟା ଛାଡ଼ି। ଆଉ ସବୁ କଥା ମାନସି ହେବାରଟା ଆମର୍ ମାହି, ସବୁ କଥା ଯେନ୍ଟା କହେବ। ରିସ୍ମି ହେଇଥିବା ବେଲେ ଯେନ୍ଟା ସଜେଇଥିବା ସେଟା ଫେର୍ ଉଜରେଇକିରି ପଲାସି ହେନ୍ତା। ତ ଦେଖୁନ୍, ଇଟା ମୁଇଁ କପଡ଼ା ମାନେ ସବୁ ଶୁଖେଇଦେବି। ମା ଇନ ପଟାଥି ସବୁବେଲେ ଶୁଇଥିସନ୍। ଇନ ଭଲ୍ ଧୁକା ଦେସି, ମାନେ କି ସବୁଆଡ଼େ ମେଲା ଅଛେ ନା, ବେଲେ ଭଲ୍ ଧୁକା ଦଉଥିସି, ବେଲେ ତାପନେ ଶୁଇଥିସନ୍ ଇନ। ତ ଭଲ୍ ଲାଗ୍ସି ଗୁଟେ ମାନେ ନାଇକେଁ ନିଜର୍ ଠୁ ବଡ଼୍ ଥିବେ, ଘରର୍ ମୁଖିଆ ଯେନ୍ଟା କି, ତ ତାପନେ ସବୁବେଲେ ଇନ ଥିସନ୍ ବେଲେ କିଏ ଗୁଟେ ଆମର୍ ଘରକେ ଜୁଗିଛେ ମେତାର୍ ବି ଲାଗ୍ସି। କିଏ ଆଏଲା, କିଏ ଗଲା, ସବୁ ତାପନେ ଜାନସନ୍। ଆମେ ଭିତର୍ ଭିତର୍ ମାନକେ ଥିଲେ କିନି ତାପନେ ସବୁ କହେସନ୍ ଆମକୁ କି ଏରେ ଇଟା ଆଏଲାନ, ସେଟା ଆଏଲାନ, ଏନ୍ତା ସେନ୍ତା କହିକିରି ସବୁ କଥା ଜାନି ହେସି। ମାନେ ବୁଢ଼ା ବୁଢ଼ୀଟେ ଘରେ ଥିଲେ କିନି ହେତ୍କିଟା ମାନେ କି ଫାଇଦା ଏ କି ସେ ଆମର୍ନୁ ବଡ଼୍ ଆନ୍ ବେଲେ ସବୁ ଘର୍କେ ସମ୍ଭଲେଇକିରି ସେ ରଖିପାରସନ୍। ଆଉ ଆମେ ମାନେ ଆମର୍ ହେତ୍କି ମାନେ ସେଟା ନି ହୁଏ, କହେସନ୍ ନାଇଁ କେଁ, ଯେନ୍ ଦିନେ ମୁଡ଼େ ପଡ଼ବା ସେ ଦିନେ ଜାନି ହେସି। ତ ହେନ୍ତା ଜିନିଷ୍ ମାନେ। ତାର୍ପରେ ଇନ ମୁଇଁ ଭେଣ୍ଡି ବହରେଇଛେଁ, ଭେଣ୍ଡିକେ ଭଲ୍ସେ ଧୁଇ ଦେଇଛେଁ। ମା ଇହାଦେ କିନି ହଟଲି ନୁ ଆନିଥିଲେ, ଆଲୁ ତ ନାଇଁ ଆନି, ଉଇଲ୍ ଆନିଥିଲେ ଆଉ ବହଲ୍ ଭାଜି ଆନିଥିଲେ, ବହଲ୍ ଭାଜି କହେସିଁ, ବହଲ୍, ହେଇଟା ବହଲ୍ ଫୁଲ୍। ଆଉ ତାପରେ ସେ ଖଡ଼ା ଭାଜି କହେସନ୍, ଉଇଲ୍ ଆଉ ବରି ଦେଇକିରି ଯେନ୍ ରାନ୍ଧସନ୍, ସେଟା ଆନିଥିଲେ। ତ ମତେ ଆନି ଦେଇଛନ୍ କୁଲାଥି। ତ ସେନୁ କିନି ମୁଇଁ ଭେଣ୍ଡି ଗୁଡ଼ାଦୁ ଥିଲା, ସେ ଭେଣ୍ଡି ଆଉ ମୁଇଁ ରଖିଥିଲି ଭେଣ୍ଡି କରିକିରି ଦୁଇଟାକେ ମିଶେଇ କରି ଇହାଦେ ଭାଜି ଦେମି ପିଆଜ୍ ଦେଇକରି। ଭେଣ୍ଡିକେ କିନି ପିଆଜ୍ ଦେଇକରି ଭାଜଲେ ବେଶୀ ଭଲ୍ ଲାଗ୍ସି ନା। ଆଉ ଇଥି ମ୍ୟାଗି ମସଲା ବି ପକେଇକରି ଭାଜଲେ ଭଲ୍ ଲାଗ୍ସି, ହେଲେ ମହାରାଜ ଆମର୍ ନାଇଁ ଖାନ୍, ତ ହେଥିଲାଗି ମ୍ୟାଗି ମସଲା କେବେ ନାଇଁ ପକାଏଁ। ତ ଦେଖୁନ୍, ଇନ ଶାଗ୍‌କେ ବି ଭଲ୍ସେ ଧୁଇ ଧୁଆ ଦେଇଛେଁ। ଖଡ଼ା ଶାଗ୍ ବହୁତ ହି ବଢ଼ିଆ ଲାଗ୍ସି, ପଖାଲ୍ ଥି, ଭାତ୍ ଥି, ଯେନ୍ଥି ବି। ଆଉ ଖଡ଼ା ଶାଗ୍ ବହୁତ ଟିକେ ବାଗିର୍ ଥିଲା। ମା ଯେତେ ବି ଆନିଥିବେ କିନି, ଆମକେ ଦୁଇ ଲୋକକେ ଭାଗ୍ କରିଦେସନ୍, ନାନୀ ଘରକୁ ଅଧା, ମତେ ଅଧା। ତ ହେଥିଲାଗି ବହୁତ ଟିକେ ହେଇଗଲା ଏଇଟା ଦେଖୁନ୍, ବାକି ଦୁହି ଲୋକକେ ଆମକୁ ହେଇଯିବା। ଆଉ କେନ୍ସି ବି ଶାଗ୍ ସୁଗିଟା କିନି ଟିକେ ମାନେ ଭାଜି ଦେବ କି ଅବା ଟିକେ ହେଇଯାଏସି, ଯେତେ ତେତେ ଦିଖୁଥିବା, ବାକି ଭାଜଲେ ଟିକେ ହିନ ହେଇଯିସି। ମୁଇଁ ତ ପ୍ରାୟ ଦିନେ କିନି ଶାଗ୍ ଥି ଜହ ନୁନ୍ ଦେଇ ହେଇଯାଏସି ମୋର୍ ବେଲେ କେନ୍ତା ଯେ। ଜହ ଦିଖୁଥିସି ବେଲେ ବନେ ନୁନ୍ ଲାଗ୍ବା ବାଗିର୍ ଲାଗ୍ବା, ତାହାର ଜହ ନୁନ୍ ଦେଇଦେବ ବେଲେ ପଛେ ଅଗବା ଟିକେ ହେଇଯିବା ବେଲେ ତାହାର ଚର୍ କରସି ସେ ନୁନ୍ଟା। ଆଉ ଗୁଟେ ମଜା କଥା କହେମି, ମୁଇଁ ଆମର୍ ଘରକେ ଯାଇଥିସି କିନି ବେଲେ ମୁଇଁ କେନ୍ସି ବି ତୁନ୍ ଶାଗ୍ ରାନ୍ଧ୍ମି ବେଲେ କେନ୍ଟା ଜହ ନୁନ୍ ହେଇଯାଇଥିବା କି କାଣା ହେଇଯାଇଥିବା କିନି, ବେଲେ ସଭେ ବସିଥିବେ ଆଉ କଲେ କଲ୍ ଖାଏବେ, ଖାଇ ଖୁଆ ସାରବେ। ତାର୍ ପରେ କିନି କେହି କିଛି ନା କହନ୍ ଖାଏଲା ବେଲକେ, ତାପରେ ଟିକେ ଯିବା କି କିନି ମୋର୍ ମା ମୋର୍ ବାପାକେ କହେବା, "ଆଏଜ୍ ତୁନ୍ଟା ନୁନ୍ ହେଇଯାଇଥିଲା ଟିକେ ନା?" କହେଲେ ତାର ମୋର୍ ବାପା କହେବେ, "ହଁ, ହଁ ହେଇଥିଲା, ଆଜି କାଣା କହେବୁ ବୁଆ, ଡରେ ନି କହି" ବୋଲିକିରି ମୋର୍ ବାପା ଏନ୍ତା କହେସନ୍। ତାପନେ ରାନ୍ଧିଛି ବୋଲିକି ନା କହେଲି ନ, ମୁଇଁ ଡରେ ବୋଲସନ୍। ମାନେ ମଜାକରେ କରସନ୍ ଏନ୍ତା। ତ ମୁଇଁ ବହୁତ୍ଟେ ହସ୍ନି ଫେର୍। ତ ଦେଖୁନ୍, ଇଟା ମୋର୍ ଖଡ଼ା ଭାଜି ହେଇଗଲା। ତାର୍ ପରେ ଫିର୍ ମୁଇଁ ତେଲ୍ ଦେଇ ଦେଇଛେଁ, ସୁରସୋ ଦେଇ ଦେଇଛେଁ, ଟିକେ ବାକି ସौंफ ଦେଇ ଦେଇଛେଁ, ଆଉ ଜିରା ଟିକେ ଦେଇଦେମି, ଆଉ ଭେଣ୍ଡିକେ ବି ଭାଜିଦେବି। ତାପରେ ଭେଣ୍ଡି ଭଜା ସରଲେ ତାହାର ସରଲା ମୋର୍ ରନ୍ଧା ବଢ଼ା। ତାର୍ ପରେ ଖାନା ପିନା ଶୁରୁ ହେବା। ଆଜ୍ ଜଲ୍ଦି ଖାଇଦେମୁ, ନାସ୍ତା ପତର୍ ଆଜ୍ କିଛି ନା ବନେଇଥାଇ, ବେଲେ ହେଥିଲାଗି ଟିକେ ଜଲ୍ଦି ଖାନା ପିନା କରିଦେମା କହୁଛେଁ ମହାରାଜକେ। ତାପନେ ଫିର୍ ସିଧା ଡାଇରେକ୍ଟ ଉଠବେ, ଗାଧବେ ବୁଡ଼ବେ, ତ 12 ତ ହେନ୍ତେ ବି 12, 12:30 ହେଇଯିବା, ତ ନାସ୍ତା କରବା ଟାଇମ୍ ହିଁ ନାଇଁ ମିଲେ। ତ ହେଥିଲାଗି ଡାଇରେକ୍ଟ ଭାତ୍ ଖାଇଦେମା କହେଲି ମୁଇଁ, ତ ତାପନେ ହଁ କହେଲେ। ତ ଦେଖୁନ୍, ଇଟା ମୁଇଁ ଭେଣ୍ଡିକେ ବସେଇଦେଲି, ତାପରେ ଇଆଡ଼େ ମୁଇଁ ପାପଡ଼ ଦୁଇ ଚାରିଟା ଛାନିଦେମି। ପାପଡ଼ ଛାନଲେ କିନି ମୁଇଁ ଟିକେ ବେଶୀ ଭାତ୍ ଖୁଆସି ବାଗିର୍ ଲାଗ୍ସି ମତେ, ମତେ ଭଲ୍ ଲାଗ୍ସି, ବହୁତ ଟେଷ୍ଟି ଲାଗ୍ସି ପାପଡ଼ ସାଙ୍ଗେ ଭାତ୍, ଶାଗ୍ ଆଉ ଭଜା। ତ ଇଟା କିନି ଚାଉଲ୍‌ର ପାପଡ଼ ଏ, ଯେନ୍ଟା କି ଆମର୍ ଇନ ମିଲ୍ସି। ଆମେ କେଜି ଇଟା 140 ଟଙ୍କା ଥି ଆନିଛୁଁ। ତ ହେଥିଲାଗି ବହୁତ ଭଲ୍ ଲାଗ୍ସି। ତାର୍ ପରେ ଇଟା ମୁଇଁ ବାଢ଼ି ଦେଇଛେଁ ଭାତ୍ ତୁନ୍। ଦେଖୁନ୍, ଶାଗ୍, ଦାଏଲ୍, ମୁଗ୍ ଦାଏଲ୍ ଏ, ଭେଣ୍ଡି ଭଜା, ଆଉ ଇଆଡ଼େ ହଉଛେ ମୋର୍ ଆମୁର୍ ଚିଟ୍କା, ଆଉ ତାର୍ ସାଙ୍ଗେ ଉଇଲ୍। ଆଉ ଯେତେବେଲେ ବି ଖରା ମାସ୍ ହେସି ନା, ଆମେ ଉଇଲ୍ ଖାଇବାର୍ ହିଁ କଥା। ଉଇଲ୍‌ଟା ବହୁତ ଭଲ୍ ଏ। ତ ଯେନ୍ଟା ଥିସି ମୋର୍ ପାଖେ ହେଟା ହିଁ ମୁଇଁ କରସି। ଉଇଲ୍ ପ୍ରାୟ ଥିସି, ତ ଉଇଲ୍‌କେ ମୁଇଁ ସବୁବେଲେ ଖାଏସି। ତ ଇଟା ଆମେ ଖାଉଛୁଁ। ଠିକ୍ ଖାଉଥିଲୁ ବେଲକେ କିନି ଆମର୍ ମାହି ଆଏଲା। ତ ମାହି କହେଲା କି ଆମୁଲ୍ ଦେଖିଛେ, ଆମୁଲ୍ ଦେଖିଲେ ସେ ଖାଇବାର୍‌କେ ଖୁସି, ନାଇଁ ତ ନାଇଁ। ତ ସେ କହେଲା କି ଆଜା ମୁଇଁ ବି ଖାଏମି କହିକରି, ତ ତାହାକେ ମୁଇଁ ଫେର୍ ଗୁଟେ ଛୋଟ୍ଟେ ଥାଲି ଥି ବାଢ଼ିକରି ଦେଲି ଆଉ ଆମୁଲ୍ ଦୁଇ କୁଲ୍ ଦେଲି ବେଲେ ତାପନେ ଫେର୍ ଖାଏଲା। ଇହାଦେ ହଉଛେ ସନ୍ଧ୍ୟା ବେଲ ଟାଇମ୍। ଆଉ ଆଜ ମତେ ରେଶମି ହେଇଛେ। ଆମର କୁଲେ ବସ। ମୁଇଁ ରେଶମି ନାଇଁ ବେଟି ତତେ, ଆ। ଏଖନ କେନ୍ତା ରେଶମି ହେଇଥିଲୁ? ମୁଇଁ କାଁ କହିଲି ତତେ ରେଶମି ହେଇଥିଲି? କେତେ ଗହନୁ ସେ ମତେ। ପାଉଡର ଟିକେ ନା ମାଖତୁ। ମୁଇଁ ପାଉଡର ମାଖଲି ନା। ଏ ମାଗୋ, କେତେ ଗହଡୁଥିଲେ। ତ ମାହିକେ ଲାଗୁଛେ, ମୁଇଁ ଟିକେ ମନ ଦୁଃଖ କରିକିରି ବଇଛେଁ ତ, ବୋଲେ ମାହିକେ ଲାଗୁଛେ ଯେ କିନି ମୁଇଁ ତାକେ ରେଶମି ହେଇଛେଁ କହିକିରି। ମୁଇଁ ନା ହେଇ ବେଟା ରେଶମି। ଇହାଦେ ଜଷ୍ଟ ମୁଇଁ କିନି ବନ୍ଦେଇ ଚତୁରେଇ ସାରିକିରି ଟିକେ ମଖା ଘଷା କରିକିରି ବସିଥିଲି। ଭାବୁଥିଲି କେତେଟା କମେଣ୍ଟ ଆପଣମାନଙ୍କର ପଢୁଥିଲି, ଭଲ ଲାଗୁଥିଲା ଦେଖିକରି, ବହୁତ ଖୁସି ଲାଗ୍ସି ଆପଣମାନଙ୍କର କମେଣ୍ଟ, ମାନେ କି ବହୁତ ସାରା ହିମ୍ମତ ମିଲସି। ଓ। ମତେ ଏନକେ ଦେଇଦେ ନା। ଦେଖୁଛ ଗୋ? ଦେଖ, କାଣା ଦଉଛେ ଦେଖ, ମାହି କାଣା ମତେ ଦେଇନେ କହୁଛେ ଦେଖୁନ୍। କାଣା ବେଟା ଏଟା? ହେଟା ନି ଇନକେ ଲଗାବା, ସୁନ୍ଦର ମାଖିସି। ବଡି ସ୍ପ୍ରେ ନା ବେଟା? ହଁ। ତାହାକେ ମହା ମନ, ମହକୁଥିଲେ ତାହାକେ ବଢିଆ ଲାଗ୍ସି। ଧର, ମୁଇଁ ମୋବାଇଲଟା ଧରସି। ହ୍ୟାଲୋ ଆପଣ ମାନେ, କେନ୍ତା ଅଛ ତୁମେ? ଆଉ ମତେ କେତନି ଗହଦି ଗଲାନ, କେତନି ବେଲ ବି। ଆଉ କେତନି ବେଲ ଗହଦି ଗଲାନ ମତେ। ଆଉ ଆଜାର ଘର କେତନି ସୁନ୍ଦର ଲାଗୁଛେ। ଆଉ ମତେ ଏଖେନ୍ ଆଇଲି ନି ତ ଆଜା ମତେ ରେଶମି ଲାଗୁଥିଲା ମତେ ଆଜାକେ। ନାଇଁ ବେଟା ରେଶମି ତତେ। ନାଇଁ। ଏନ୍ତା କାଣା ଯେ କରୁଥିଲୁ ଖାଲି? କେନ୍ତା କରୁଥିଲି? ଏନ୍ତା କରୁଥିଲୁ। ଇଟା ଗୁଟେ ଆମର୍ ଛୁଆ, ଯେନ୍ଥିର୍ ଲାଗି କି ଆମେ ବହୁତ ଖୁସ୍ ରହେସୁଁ ଦିନ ଭରିଆ, ଇତାର୍ ଲାଗି ବୋଲିକରି, ନାଇଁ ତ ବହୁତ। ଏ ବେଟା ଯା ମୁହଁ ଧୋଇବୁ ଯା ତ, ଆଉଥରେ ପାଉଡର ଲଗେଇନେମି ଯା। ତ ବସ୍ ଚାଲୁନ୍ ଇ ଭିଡିଓକେ ଏଣ୍ଡ କର୍ମା। ଆପଣମାନଙ୍କୁ ଆଜିର୍ ଲଞ୍ଚ ରୁଟିନ୍ ମୋର୍ ଭଲ୍ ଲାଗଲା କି ନି ଯେ ବି ବତାବେ, ଆଉ ବେଗ୍ ବି ଭଲ୍ ଲାଗଲା କି ନି ବତାବେ। ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ ଟେ କରବେ, ନୂଆ ବେଲେ ସବସ୍କ୍ରାଇବ୍ ଆଉ ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ସେୟାର ବି କରିଦେବେ। ତାହେଲେ ରଖୁଛେଁ, ଦେଖା ହେମା ଗୁଟେ ନେକ୍ସଟ ଭିଡିଓରେ। ଟାଟା।